କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ବି ଭଲ୍ ଅଛୁ। କହି ନାଇଁ ପାରବା। ତ ଆଜି ଆପଣମାନଙ୍କୁ ଦେଖାମି ଗୁଟେ ଶାଗ୍ ବନଉଛେଁ। କାଏଁ ଶାଗ୍? କେନା ଶାଗ୍। ତ କେନା ଶାଗ୍ ବନାମି, ତ ଆପଣମାନକେ ଭାବଲି ସେୟାର କରସି। ତ ଆପଣମାନେ ଖାଇଛନ୍ କି ନି ଯେ କମେଣ୍ଟ କରିକି ବତାବେ। ଆଉ ଏ ଦେଖ କେନା ଶାଗ୍। ଏଟା ବାରିଆଡ଼େ ହେଇଥିଲା ଆମର୍, ବେଲେ ବାରିଆଡ଼େ ବେଲେ ଛତ୍ ଉପରେ ହେଇଥିଲା, ତୁଲି ଆନିଛନ୍। ଆଉ ଏଟା ଧୁଇ ଧୁଆ କରି ସଫା କରାହେଇଛେ। ଆଉ ଇଏ ଆଇଲାନ ଯାଇଥିଲା, ଇଏ ଗୋଟେ କାଣା ଏଟା? ଇଏ ମୁଇଁ ବି ଦେଖୁଛି। दिखा पीछे क्या लिखा है? राष्ट्रीय सेवा योजना। ନର୍ସିଂ କଲା। ମତେ କାଁ କଲା ଲାଗଲା, ସେ ଡକ୍ଟର ମାନେ ନାଇଁ ପିନ୍ଧସନ୍ କେଁ ସେ କପଡ଼ା ଉପରେ? ହଁ, ହଁ। ହେନ୍ତା ଦିଶୁଛେ। ନାଇଁ, ସେଟା ପିନ୍ଧସନ୍ ଯେ। ବେଲେ ମୁଇଁ ଆଜ୍ କେନା ଶାଗ୍ ବନାମି, ଆପଣମାନେ କେନା ଶାଗ୍ କିଏ କିଏ ଖାଇଛନ୍ କମେଣ୍ଟ କରିବେ, ଆର୍ କେନ୍ତା ରାନ୍ଧସନ୍ ବି ବତାବେ। ମୁଇଁ କେନ୍ତା ରାନ୍ଧସି ଆପଣମାନକେ ଦେଖାମି। ଆଉ ଚାଲ ଦେଖମା। ତ ପହେଲା ତେଲ୍ ପକେଇଦେମା, ତେଲ୍ ଡାଲି ଦେମା। ଆଉ କେନା ଶାଗ୍‌କେ ଭଲ୍ କରି ଧୁଆ ହେଇଛେ, କାଁ କରି ଏଥି ବାଲୁ ବାଲୁ ଲାଗ୍ସି ନା, ତ ଭଲ୍‌ସେ ପାନିଥି ଦୁଇଥର ତିନିଥର ଧୁଇ ଦେବେ, ହେଲା। ଆଉ ପାନି ଶୁଖିଗଲାନ, ତ ଏବେ ତାର କାଣା ନେମା, କାହିଁ ଗଲା କି? ମୁଇଁ ସେଟା କେନ୍ ରଖିଲି ଗୋ? ତ ଏଇଟା ରଜତ ନେଇକରି ବାହାରେ ଲୁକେଇ ଦେଇଛେ, ଆର୍ ମୁଇଁ ଖୋଜୁଛେ ମୋର୍ ପିଆଜ ଲେସୁନ୍ କାହିଁ ଗଲା। ତ ଏଇଟା ଲେସୁନ୍ ନେଇଛେ ଆର୍ ପିଆଜ। ତ ଲୁକେଇ ଦେଇଛେ, ମୁଇଁ ଖୋଜି ବୁଲୁଛେ କାହିଁ ଗଲା, କାହିଁ ଗଲା ବୋଲିକିନା। ଏଠି ପକାମା ସୁରଷୋ। अरे मैया! ମଇୟାକେ ଡାକୁଛେ, ମଇୟା। ମା ବୋଲତେ ମଇୟାକେ ଡାକୁଛେ। ତ ଏଠି ପକାମା ଶୁଖା ମିର୍ଚା। ଫେର୍ ପକାମା ଲେସୁନ୍। ଏଥି ଜାଦା କିଛି ନାଇଁ ଲାଗେ, ଶୁଖା ମିର୍ଚା, ଲେସୁନ୍, ପିଆଜ ପକେଇଦେଲେ ହେଇଗଲା। ପକାମା ପିଆଜ। ଆଉ ଆପଣମାନେ କେନ୍ତା କରସନ୍ ଟିକେ ବତାବେ ନା, ଆମେ ବି ଶିଖମୁ ନୂଆ ନୂଆଟା। ଆପଣମାନେ କେନ୍ତା କେନ୍ତା ରାନ୍ଧସନ୍ ଟିକେ କହେବେ। ଏଇ ଶାଗ୍ ଭଲ୍ ଏ ଖାଇଲେ। ଆଉ ସବୁ ଶାଗ୍‌ଟା ମାନେ କରବାର୍ କଥା ଟ୍ରାଏ, ସବୁ ଶାଗ୍ ଖାଇବାର୍ କଥା, ଶିଖବାର୍ କଥା ନା। ତ ଏଇଟା ଲାଲ୍ ହେଇଗଲେ ଶାଗ୍‌ଟା ପକେଇଦେମା। ଆମର ଏଇଟା ପିଆଜ ଲାଲ୍ ହେଇଗଲାନ, ଏବେ ପକାମା ଶାଗ୍। ପଡ଼ି ଯାଉଛି। ଛୋଟ କଢ଼େଇ ହେଇଯାଉଛି ନା, ସେଥିଲାଗି। କାଁ ହଉଛୁ? ଦେଖ, ମୁଇଁ ଆଇ ଶ୍ୟାଡୋ ମାନେ ଟ୍ରାଏ କରୁଛେଁ, ଦିଶୁଛେ? ମା, ଟଚ୍ କର ତ। ଦିଶୁଛେ, ଦିଶୁଛେ। ଦିଶୁଛେ। କେତେ ଭୁରକୁଟି କରୁଥିବେ। ରାକ୍ଷୀ ପୂର୍ଣ୍ଣିମା ଦିନ କେନ୍ଟା ଲଗାମି ଦେଖୁଛେ। ଦେଖ, ଦେଖ। ପକାମା। ଶାଗ୍ ପକାମି ଯେ, ଦେଖିକିନା ନୁନ୍ ପକାବେ। ନାଇଁ ତ ଜାଦା ହେଇଯିବା। ହଁ। ହଁ। ଇ ଶାଗ୍ ତ ଜାଦା ଲୋକ୍ ନାଇଁ ଖାଉଥିବେ ଯେ, କିଏ କିଏ ଖାଉଥିବେ କିଏ କିଏ ନାଇଁ। ଭଲ୍ ଲାଗ୍ସି ଶାଗ୍। ଏଇଟା ଟିକେ ହଉ। ଆମର୍ ଶାଗ୍ ଦେଖ ହେଇଗଲାନ, ଆର୍ କେତେ ଟିକେ ହେଇଗଲା, କେତେ ଥିଲା ଆଉ। କଢ଼େଇନୁ ପୋଡ଼ି ଯାଉଥିଲା। ତ ହେଇଗଲା, ଏବେ ବାହାର କର୍ମା ଗିନା ଗୁଟେ। ତ ମୁଇଁ ଖାଇବାର୍ ଲାଗି ଆଇଲିନ, ପରମ୍ପରା। ଇଟା ଆପଣମାନଙ୍କର ଲାଗି ହେଇଗଲା ରେଡ଼ି। ବତାବେ କେନ୍ତା ହେଇଛେ, ଭଲ୍ ଲାଗଲା କି ନି ମୋର୍ କେନା ଶାଗର ରେସିପି, କମେଣ୍ଟ କରବେ ହେଲା। ତ ଏନ୍ତେ ହିଁ ଆମର୍ ଭିଡ଼ିଓ ମାନେ ଦେଖବାର୍ ଲାଗି ବନିଥନ୍, ଲାଇକ୍ କରବେ, କହେବେ ହେଲା, ଆର୍ କମେଣ୍ଟ କରବେ। ସବସ୍କ୍ରାଇବ୍। ବାଏ, ସବସ୍କ୍ରାଇବ୍।